ଜୟ ମା ସମଲେଇ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆସୁନ୍, ଆଜି ଗୁଟେ ଜାଗାଟେ ଦେଖାମି, ନୂଆ ଜାଗାଟେ, ଯେନ୍ଟା କି କୁଚିଣ୍ଡାନୁ ଆଗକେ ଗଲେ ପଡ଼ସି କୁସ୍ମି, ଆଉ କୁସ୍ମିରୁ ଆଗକେ ଗଲେ ଜଡ୍ଡା ଗାଁ। ଆମେ ଯାଇଥିଲୁ ସେନିକେ ଗୁଟେ ଏକ୍ସିଆ ଭୁଜି ଖାଇବାର୍ ଲାଗି। ତ ବହୁତ ଦେରି ହେଇଯାଇଥିଲା ନ, ମୁଇଁ ଭିଡିଓ ବନାବାର୍ ଲାଗି ଭୁଲି ଯାଇଥିଲି, ତ ଭିଡିଓ ନାଇଁ ବନେଇ ପାରୁଥେ। ତ ଏଇଟା ଭୁଜି ସରିଗଲା ବେଲକେ ଲାଷ୍ଟରେ ଗୁଟେ ଭିଡିଓଟେ ହେଲା ବନେଇ ଦେସି ବୋଇଲି ଭାବଲି, ଆଉ ବିଜି ବହୁତ, ତାମାନେ ସବୁ ବ୍ୟସ୍ତତା ଭିତରେ ଆଉ ଭିଡିଓଟା ବନେଇ ନାଇଁ ହେଲା। ଆଉ ତ ଲାଷ୍ଟରେ ଭିଡିଓଟା ବନେଇଦେଲି। ଇଟା ଜଣେ ମୋର୍ ସଲାନ ଆଉ ଇଟା ତାଙ୍କର୍ ପୁଅ। ତ ଇଟା ମୁଇଁ ଭାବଲି ଯେ ଭିଡିଓ ଟିକେ ବନେଇଦେଲେ ଭଲ୍ ହେତା ବୋଲିକରି, ଆଉ ସେମାନେ ବହୁତ ଖୁସି ହେଇଛନ୍। ଆଉ ଭିଡିଓ ଟିକେ କରିଦେସି ବୋଲି ବୋଇଲି ବେଲେ, ଆଉ ଇଟା ସମସ୍ତେ ଇଟା ଭୁଜି ଭୁଜା ଖାଇକରି ସମସ୍ତେ ଇଟା ସାରିଦେଲେନ। ଆଉ ଇଟା ଦେଖୁନ୍, ଯାର୍ ଘର୍ ନିକେ ଯାଇଛୁଁ, ନିଲୁ, ତାଙ୍କର୍ ଛୁଆର ଇଟା ଥିଲା ଏକ୍ସିଆ ଭୁଜି। ତ ଆମେ ମାନେ ଯାଇଥିଲୁ। ତ ଏନେ ଯାଇଥିଲୁ ବେଲେ ଭିଡିଓଟା ନିଶ୍ଚିତ ଭାବରେ ଟିକେ ଭଲ୍ ଲାଗ୍ବା ବୋଇଲି। ଆଉ ଗାଁର ସୁନ୍ଦର ପରିବେଶ, ଗଛ୍ ମାନେ ଅଛେ, ଆଉ ଚାରିଆଡ଼େ ଘର୍ ଦୁଆର ଅଛେ, ତ ଦେଖବାର୍ ଲାଗି ବହୁତ ଭଲ୍ ଲାଗଲା। ବେଲେ ମୁଇଁ ଭାବଲି ଯେ ଭିଡିଓଟା ବନେଇ ଦେସି ବୋଲିକରି ଆଉ ବନେଇଦେଲି। ତ ଆପଣମାନେ ଯେନ୍ମାନେ ଆମର୍ ଭିଡିଓରେ ନୂଆ ଅଛନ୍, ନିଶ୍ଚିତ ଭାବରେ ସବସ୍କ୍ରାଇବ୍ କରୁନ୍, ଆଉ ଯେନ୍ମାନେ ଆଗରୁ ସବସ୍କ୍ରାଇବ୍ କରିଛନ୍, ସେମାନେ ଲାଇକ୍ କରୁନ୍ ଆଉ କମେଣ୍ଟଟେ କରୁନ୍ ଯେ ଏନ୍ତା ଏନ୍ତା ନୂଆ ନୂଆ ଭିଡିଓ ଦେବାର୍ ଲାଗି ଆପଣମାନଙ୍କୁ ଭଲ୍ ଲାଗ୍ବା, ଆଉ ଆପଣମାନଙ୍କୁ ନୂଆ ନୂଆ ଭିଡିଓ ଦେବାର୍ ଲାଗି ବି ମନ୍ ଲାଗ୍ବା। ତ ନିଶ୍ଚିତ ଭାବରେ ଗୁଟେ ସବସ୍କ୍ରାଇବ୍ କରୁନ୍ ଯେନ୍ମାନେ ନୂଆ ଅଛନ୍, ଆଗରୁ ସବସ୍କ୍ରାଇବ୍ କରିଥିଲେ ଲାଇକ୍ଟେ କରବେ। ତ ଆସୁନ୍ ଯିମା ଆଉ ଦେଖମା। ଇଟା ଗୁଟେ ଭୁଜି ଖାଇଲା ପରେ ଆମେ ଜଣକର୍ ଘରକେ ବୁଲି ଯାଇଥିଲୁ, ତାଙ୍କର୍ ରିଲେଟିଭ୍ ଆନ୍। ତ ଆମେ ଇଟା ବସିକରି ସେନେ କଥାବାର୍ତ୍ତା ହଉଛୁଁ ତାଙ୍କର୍ ସାଙ୍ଗେ, ବହୁତ ଭଲ୍ ଲାଗଲା। ଆଉ ଦେଖୁନ୍ ନେ ସମସ୍ତେ ବସିଛୁଁ ଇନେ। ଆମର୍ ଇଟା ଗୁଟେ ରବି ମାମା ଆନ୍ ଆଉ ତାଙ୍କର୍ ୱାଇଫ ସେ ମାଇ ଆନ୍, ଆଉ ଇଟା ତାଙ୍କର୍ ଘରକେ ଆମେ ବୁଲି ଯାଇଛୁଁ। ତ ବହୁତ ଭଲ୍ ଲାଗଲା, ତାଙ୍କର୍ ଘରେ ବହୁତ ବଢ଼ିଆ ଭଲ୍, ମାନେ ଭଲ୍ ଲାଗଲା। ଆଉ ସେନେ ବସ୍ଲୁ ବି ବହୁତ ବେଲ୍, ଆଉ ଭୁଜି ଖାଇସାରିଥିଲୁ ନ, ଫେର୍ ବି ତାଙ୍କର୍ ଘରନିକେ ବୁଲି ଗଲୁ ବେଲେ ଚାହା ଦେଲେ, ଚାହା ପାନି ପିଇ କରି ଆମେ ସେନୁ ବାହାରବାର୍ ଲାଗି ବସ୍ଲୁ ବେଲେ ଇଟା ମୁଇଁ ଭାବଲି ଯେ ଦେଖଲି ଗାଁଟା ବହୁତ ସୁନ୍ଦର ଭାବେ ଅଛେ, ଆଉ ଗୁଟେ ଗାଁର ପରିବେଶ ଦେଖଲେ ଗୁଟେ ମନଟା ଖୁସି ହେଇଯାସି। ଦେଖୁନ୍ କେତେ ସଫା ସୁତରା ଗାଁଟିଏ, ଆଉ ଦୁହି ଆଡ଼େ ଘର୍ ଅଛେ, ମଝିରେ ରୋଡ ଅଛେ, ଆଉ ସଫା ସୁତରା ଅଛେ, ଦେଖିକରି ବହୁତ ଭଲ୍ ଲାଗଲା। ତ ଭିଡିଓ ଟିକେ ବନେଇ ଦେସି ବୋଲି ଭାବଲି। ଆଉ ଇଟା ହଉଛେ ଜଡ୍ଡା ଗାଁ, ଯେନ୍ଟା କି ଦେଖୁନ୍ ଦୁହି ଆଡ଼େ ଘର୍, ହେଟା ଯୁଡେ ଗଲି ଦେଖାଲି ଆପଣମାନଙ୍କୁ। ଆଉ ଇଟା ହଉଛେ ଜଗନ୍ନାଥ କ୍ଲବ ଜଡ୍ଡା ଲେଖା ହେଇଛେ, ଆଉ ଗାଁର ମଝିରେ ମନ୍ଦିର ଅଛେ, ଇଟା ରଥ ବି ରଖା ହେଇଛେ ମନ୍ଦିର ସାମ୍ନାରେ। ତ ବହୁତ ସୁନ୍ଦର ପରିବେଶ ଆଉ ବହୁତ ଭଲ୍ ଲାଗଲା। ଆଉ ମନ୍ଦିରଟା ବି ଦେଖବାର୍ ଲାଗି ବହୁତ ମନ ଶାନ୍ତି ହେଇଯିବା ସେନେ ଦେଖଲେ। ମନ୍ଦିରଟା ଏତେ ବଢ଼ିଆ ଭାବେ ତିଆରି ଯେ ଗାଁର ମଝାରେ। ଆଉ ଇଟା ଦେଖୁନ୍ ଯେ ମୋର୍ ସଡ଼ୁ ଜଣେ ଥିଲେ, ତାଙ୍କର୍ ସାଙ୍ଗେ ବି ଆମେ ଆସ୍ଲୁ ବେଲେ ମୁଇଁ ଭାବଲି ଯେ ଇଟା ଦେଖିକରି ଗାଁର ପରିବେଶ ବହୁତ ଭଲ୍ ଲାଗଲା। ଆଉ ଇଟା ଯଜ୍ଞ ମଣ୍ଡପ ଦେଖଲି, ଆଉ ସବୁଆଡ଼େ ସଫା ସୁତରା ଆଉ ବହୁତ ଭଲ୍ ଲାଗଲା। ଦେଖୁନ୍, ଇଟା ଗୁଟେ ଗାଁର ଗଲିଟେ ଥିଲା। ଆଉ ଇଟା ଦେଖୁନ୍ ବସ୍ ଷ୍ଟାଣ୍ଡଟା, ଯେନ୍ଟା କି ସବୁ ଦୁକାନ ବଜାର ଅଛେ, ସବୁ କିଛି ଇନେ ମିଲୁଛେ। ଆଉ ଆପଣମାନେ ଇଟା ଦେଖି ପାରୁଛନ୍, ଇଟା ଦେଖୁନ୍, ଇଟା କୃଷି ସମବାୟ ସମିତି, ଯେନେ କି ଚାଷୀ ମାନଙ୍କର ସବୁ ପ୍ରକାର ସୁବିଧା ଏନେ କରାଯାଏସି। ଦେଖୁନ୍, ଇଟା ଇନୁ ସବୁ ଲୋନ୍ ମିଲବା, ଧାନ ବିକବେ, ସବୁ କିଛି ଜିନିଷ। ଆଉ ଇଟା ସେ ବସ୍ ଷ୍ଟାଣ୍ଡ ଯିବାର ଆଗରୁ ବଜାର ପଡ଼ସି, ତ ବଜାରର ଭିଡିଓ ବି ଟିକେ ମୁଇଁ ଭାବଲି ଯେ ବନେଇ ଦେସି ବୋଲିକରି, ଆଉ ସେ ବଜାରର ଭିଡିଓଟା ବି ବନେଇଦେଲି। ଆଉ କିଛି ସମୟ ଭିତରେ ଦେଖୁନ୍ ଇଟା, ଆଉ କିଛି ସମୟ ଭିତରେ ଆମେ ଇନୁ ବାହାରି ଯିମୁ, ତ ଭିଡିଓଟା ବନେଇ ଦେସି ବୋଲି ଭାବଲି, ଆଉ ଭିଡିଓଟା ବନେଇଦେଲି। ତ ଦେଖୁନ୍, ଇଟା କେତେ ବଢ଼ିଆ ସୁନ୍ଦର ଗାଁଟା ହେଇଛେ। ଆଉ ଗାଁରେ ଇଟା ଆସ୍ଲା ବେଲେ ସଡ଼ୁ ଗୁଟେ ଥିଲେ, ଇଟା ବାହାରି ପଡ଼ଲେ, ତ ତାଙ୍କର୍ ବି ଟିକେ ଭିଡିଓ ବନେଇଦେଲି, ଆଉ ବହୁତ ଭଲ୍ ଲାଗଲା। ଆଉ ଇଟା ତାଙ୍କର୍ ଘର୍ ନିକେ ଯାଇଥିଲୁ, ଏଇନି ବାହାରବାର୍ ବି ସମୟ ହେଇଗଲାନ, ଖାଇ ପିଇ କରି ବାହାରମା ବୋଇଲୁ। ଆଉ ଇଟା ଧୀରେ ଧୀରେ ସମସ୍ତେ ଜଣେ ଜଣେ କରି ଇଟା ବାହାରି ବସୁଛନ୍, ଆଉ ତାପରେ ସମସ୍ତେ ବାହାରଲା ପରେ ଆମେ ଇନେ ବାହାରମୁ, ଆସବାର୍ ଲାଗି ରିଟର୍ନ କରବାର୍ ଅଛେ ଫେର୍। ତ ବହୁତ ଦୂର ଅଛେ ସେନେ, ଆମର୍ କୁଚିଣ୍ଡାରୁ ଗଲେ କୁସ୍ମି, କୁସ୍ମିରୁ ଗଲେ ଫେର୍ ଜଡ୍ଡା, ଆଉ ଇଟା ହଉଛେ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ, ଯେନ୍ଟା କି ଫେର୍ ଆମକୁ ସମ୍ବଲପୁର ଡିଷ୍ଟ୍ରିକ୍ଟ ଆବାର୍ ଅଛେ। ଗୁଟେ ଡିଷ୍ଟ୍ରିକ୍ଟ ନୁ ଗୁଟେ ଡିଷ୍ଟ୍ରିକ୍ଟ ହେଲେ ବି ସେଟା ଆମର୍ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟର ବର୍ଡର ଏ। ଆଉ ସେନୁ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ଷ୍ଟାର୍ଟ ହେଇଛେ ଜର୍ଡାରୁ। ତ ଇଟା ଆପଣମାନେ ଦେଖିପାରୁଛନ୍, ଇଟା ତାଙ୍କର୍ ଘରୁ ଇଟା ଆମେ ସମସ୍ତେ ଇଟା ବାହାରି ବସଲୁନ, ଜଣେ ଜଣେ କରି ଧୀରେ ଧୀରେ କରି ବାହାରୁଛନ୍। ଆଉ ବାହାରଲା ପରେ ଆମେ ଆସ୍ମୁ ଇଆଡ଼େ। ଆମର୍ ଭିଡିଓରେ ଏନ୍ତା ଶେଷ ତକ୍ ଦେଖୁନ୍ ଯେ ଆପଣମାନେ କାଣା ଅଛେ, କାଣା ନାଇଁ, ଇଟା ସବୁ କିଛି ଜାନି ପାରବେ। ଆଉ ମୁଇଁ ଆପଣମାନଙ୍କୁ ସବୁ କିଛି ଦେଖାମି ଗୁଟେ ଗୁଟେ କରି। ତ ଇଟା ସବୁ ବାହାରି ବୁହୁରା କରି ଆସ୍ଲା ବେଲେ ଫେର୍ ଢୁକୁଛନ୍, ବାହାରୁଛନ୍, ଏନ୍ତା ସବୁ ଇଟା ଚାଲିଛେ। ଆଉ ତାଙ୍କର୍ ସବୁ କଥାବାର୍ତ୍ତା ସରବାର୍ ନେ, ସରଲା ପରେ ତ ସମସ୍ତେ ବାହାରବେ କଥାବାର୍ତ୍ତା ସାରି କରି। ଆପଣମାନେ ତ ଜାନିଛନ୍ ଲେଡିଜ୍ ମାନଙ୍କର କଥା, ସେମାନେ ବାହାରନ୍ ନି ଜଲ୍ଦି। ଆଉ ଧୀରେ ଧୀରେ କରି ସେମାନେ ତାଙ୍କର୍ ସବୁ କାମ୍ ବୁତା ସାରି ସୁରା କରି, କଥାବାର୍ତ୍ତା ଲାଗି ଲୁଗା କରି ସେମାନେ ବାହାରବେ। ତ ଟିକେ ଡେରି ହେଇଗଲା ବାହାରୁନ୍ ବାହାରୁନ୍, ଆଉ ସନ୍ଧ୍ୟା ହେଇଯିବା ବୋଲିକରି ଆମେ ବି ହରବରଉଥିଲୁ। ଆଉ ସେନୁ ଏତ୍କେ ବାହାରି କରି ଆମେ ଯେତେ ଜଲ୍ଦି ହେବା ଆସ୍ଲେ ଫେର୍ ଇଆଡ଼େ ଆସ୍ବାର୍ ଅଛେ ଆଉ 40-50 କିଲୋମିଟର, ତ ଅନ୍ଧାର୍ ହେଇଯିବା। ହେଥିର୍ ଲାଗି ବୋଲିକରି ଟିକେ ଜଲ୍ଦି ଜଲ୍ଦି ବାହାରୁଁ ବୋଲିକରି ସେନୁ ହରବରେଇ କରି ବାହାରି କରି ଆମେ ଇଟା ଆସୁଛୁଁ। ଆଉ ବାହାରଲା ପରେ ଦେଖୁନ୍, ଇଟା ହଉଛନ୍ ସେ ନାନୀ ଜଣେ, ଯିଏ କି ସୁଜାତା ନାନୀ। ଆଉ ଇଟା ସମସ୍ତେ ଆମେ ଯାଇଥିଲୁ, ଇଟା ସବୁ ବାହାରି କରି ଆସ୍ଲୁନ। ଇଟା ସେ ଗାଁର ବାହାରେ ଇଟା ଦେଖୁନ୍, ସବୁ ସ୍କୁଲ ଅଛେ ଆଉ ଅଫିସ ମାନେ ଅଛେ, ସବୁ ଆପଣଙ୍କୁ ଦେଖାମି ଗୁଟେ ଗୁଟେ କରି। ଇଟା ସ୍କୁଲଟା ଆଉ ଇଟା ଅଫିସ, ଯେନ୍ଟା କି ଆମର ଫରେଷ୍ଟ ଅଫିସ ଅଛେ, ଡିଭିଜନ ଅଫିସ ଫରେଷ୍ଟର। ତ ଆପଣମାନେ ଇଟା ଦେଖି ପାରୁଛନ୍ ଫରେଷ୍ଟ ଅଫିସ। ଆଉ ଇଟା ତ ହେନ୍ତେ ସୁନ୍ଦରଗଡ଼ର ବର୍ଡର ଏ। ତ ଆପଣମାନେ ଇଟା ଦେଖୁଛନ୍ ଯେ ଆମେ ପଲେଇ ଆଇଲୁନ ବସ୍ ଷ୍ଟାଣ୍ଡ ନିକେ। ଇନୁ ହେଇକରି ବନେଇ ରୋଡ ଅଛେ, ଆଉ ରାଉରକେଲାକେ ବି ରୋଡ ଅଛେ, ଆଉ ଇଟା ହୋଣ୍ଡା ସୋରୁମଟା, ହୋଣ୍ଡା ସୋରୁମ ବି ଅଛେ ସେନେ, ଆଉ ବଡ ଜାଗାଟିଏ। ତ ଆପଣମାନେ ଇଟା ଦେଖି ପାରୁଛନ୍, ଆମେ ଇଟା ରିଟର୍ନ କଲୁନ, ସେ ଯେନ୍ ଗାଁକେ ଯାଇଥିନୁ, ଆଉ ଇଟା ସେ ଗାଡ଼ିରେ ଆମେ ବସିକରି ଇଟା ଆସୁଛୁଁ ବେଲେ, ଇଟା ଟିକେ ହାତ୍ ହୁତା ସମସ୍ତେ ହଲେଇ ହୁଲା କରି ଖୁସି ହେଇଛନ୍। ଆଉ ଭିଡିଓ ଦେଖିକରି ଆଜନି ସମୟ ବି ହେଇଗଲାନ। ଏଟା ସନ୍ଧ୍ୟା ସମୟରେ ସବୁ ଗାଏ ବଲଦ ସବୁ ରିଟର୍ନ କରୁଛନ୍ ନିଜର ନିଜର ଘରକେ। ଆଉ ଇଟା ସନ୍ଧ୍ୟା ସମୟ ବୋଲି ଆପଣମାନେ ଅନୁଭବ କରିପାରବେ। ବର୍ତ୍ତମାନ ତ ଏହିନି ଗାଏ ବଲଦ ତ ଆମର ଇଆଡ଼େ ଦେଖବାର୍ କେ ନାଇଁ ମିଲବାର୍। ଗାଏ ବଲଦ ଦେଖବାର୍ କେ ମିଲଲା ବେଲେ ଟିକେ ଭିଡିଓ ଟିକେ ବନେଇଦେମୁ ବୋଲି ମୁଇଁ ଭାବଲି, ଆଉ ଟିକେ ଭିଡିଓ ଟିକେ ବନେଇଦେଲି। ଆଉ ଇଟା ଆମେ ରିଟର୍ନ କରୁଛୁଁ, ଇଟା ପହଞ୍ଚି ଗଲୁନ କୁଚିଣ୍ଡା ନିକେ। କୁଚିଣ୍ଡା ଯେତେବେଲେ ପହଞ୍ଚିଲୁ ବେଲେ ଇନେ କୁଚିଣ୍ଡାର ଗୁପଚୁପ୍ ଟିକେ ଫେମସ୍ ହେ। ତ ମୁଇଁ ଭାବଲି ଯେ ଟିକେ ଭିଡିଓ ଟିକେ ବନେଇ ଦେସି, ଭଲ୍ ହେବା ବୋଲିକରି। ଆଉ ଇଟା କୁଚିଣ୍ଡାର ବସ୍ ଷ୍ଟାଣ୍ଡ, ଆଉ ଦେଖୁନ୍, ଇଟା କୁଚିଣ୍ଡାର ବସ୍ ଷ୍ଟାଣ୍ଡ କେତେ ବଦଲି ଗଲାନ। ଆଉ ମୁଇଁ ବହୁତ ଦିନ ଆଗରୁ ଇଟା କୁଚିଣ୍ଡା ଯାଉଥିଲି, ଏଛିନି ତ ନାଇଁ ଯାଉଥାଇ। ବେଲେ ମୁଇଁ ଭାବଲି ଯେ କୁଚିଣ୍ଡାର ବସ୍ ଷ୍ଟାଣ୍ଡ ଟିକେ ଭିଡିଓ ବନେଇଦେଲେ ଭଲ୍ ହେତା ବୋଲିକରି। ଇଟା କୁଚିଣ୍ଡା ବସ୍ ଷ୍ଟାଣ୍ଡ ହେ। ଏଛିନି ବସ୍ ଷ୍ଟାଣ୍ଡଟା ତ ସିଆଡ଼େ ପଲେଇ ଯାଇଛେ, କିନ୍ତୁ ଇଟା ମେନ୍ କୁଚିଣ୍ଡାର ମେନ୍ ଟାଉନଟା ଇଟା। ଆଉ ଇନେ ସନ୍ଧ୍ୟା ସମୟରେ ବହୁତ ଭିଡ଼ ହେସି, ଆଉ ବିଭିନ୍ନ ପ୍ରକାର ଉଠା ଦୁକାନୀ ମାନେ ଲାଗିଥି, ସବୁ କିଛି ଜିନିଷ ମିଲୁଛେ। ତାର୍ ପରେ ଆମେ ଖାଇ ସାରିଲା ପରେ ଗୋଟେ କପଡ଼ା ଦୁକାନକେ ଗଲୁ, ତ୍ରିବେଣୀ କପଡ଼ା ଦୁକାନ, ବହୁତ ପୁରୁଣା କପଡ଼ା ଦୁକାନଟେ। ତ ଇନେ ଯାଇକରି ଦେଖଲୁ କିଛି କପଡ଼ା, ଆଉ ତାର୍ ପରେ କପଡ଼ା କୁପଡ଼ି ଦେଖି ସାରିଲା ପରେ ଆମେ ବାହାରଲୁ ଆମର୍ ଘରକେ। ତ ଆପଣମାନେ ଏନ୍ତା ଆମର୍ ଭିଡିଓ ଦେଖୁଥାଉନ୍ ଆଉ ଭଲ ପାଇବାର ଦଉଥାଉନ୍। ଏତ୍କିରେ ରହିଲି, ଫେର୍ ଦେଖାମା ଗୁଟେ ନୂଆ ଭିଡିଓରେ। ଜୟ ଜଗନ୍ନାଥ।